ଛତିଶଗଡ଼ରୁ ଦାମପାଲି, ଡୁମେରପାଲି ବାଟୁ ହେଇକରି ସିଧା ସିଧା ଧାନ ଆଉଛେ ଆଜ୍ଞା। ରାତିର୍ 1 ବଜଲେ ଶହ ଶହ ଗାଡ଼ି ଧାନ ଟ୍ରାକ୍ଟରରେ, ଟ୍ରକରେ ଲୋଡ ହେଇକରି ଆଉଛେ, ଯେନ୍ଟା କି ଆମର ଓଡ଼ିଶାର ମିଲ୍ ମାନକୁ ଆସିକରି 1600, 1700 ଟଙ୍କାରେ ମିଲର୍ସ ମାନେ କିଣୁଛନ୍, ଆର୍ ଆମର ଓଡ଼ିଶା ଚାଷୀ ଆଜ୍ଞା 1500-1700ରେ ଧାନ ବିକବାରକେ ବାଧ୍ୟ ରହୁଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଜୁହାର। ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା ଆପଣ ମାନକୁ ଗୁଟେ ନୂତନ ଅଧ୍ୟାୟକେ ସ୍ୱାଗତ ଜଣାଉଛେ। ଖାଲି ପୋଲିସର କାମ ବଏଲେ ନାଇଁ ହୁଏ, ମୋର ଚାଷୀ ସମାଜର ଭାଇମାନେ, ଯେ ଯେତେବେଲକେ ରାତିର୍ 1 ବଜୁଛେ, ଛତିଶଗଡ଼ରୁ ଶହ ଶହ ଗାଡ଼ି ଆଉଛେ ଆଜ୍ଞା, ଶହ ଶହ ଗାଡ଼ି ଓଡ଼ିଶା ବର୍ଡରକେ ଲାଗି କରି ଅଛେ। ଆମର ଗାଁ ମାନେ ଦାମପାଲି, ଡୁମେରପାଲି ବାଟୁ କରି ସିଧା ସରକଣ୍ଡା ରୋଡରୁ ସହେଲା ହଲଦୀପାଲି ଛକକେ ବାହାରୁଛେ। ଆର୍ ରାତାରାତି ମିଲର୍ସ ମାନେ ଧାନ କିଣି କରି ରଖୁଛନ୍ 1600, 1700 ଟଙ୍କାରେ। ସେ ଯେନ୍ଟା କି ଆମର ଓଡ଼ିଶାର ଇନିର୍ ବରଗଡ଼ ଅଞ୍ଚଳର ଭାଧାନି ଯାହାକେ ବୋଲୁଛୁ, ସେ ନିର୍ ଚାଷୀ ମାନକୁ ବହୁତ କଷ୍ଟ ହଉଛେ ଧାନ ବିକବାରଟା। ଆର୍ ନିଜେ ନିଜକେ ବି କେତେଟା ଚାଷୀ 3100 ଟଙ୍କାରେ ଧାନ ବିକୁଛନ୍, ମତେ ଆପଣ ମାନେ କମେଣ୍ଟ ଜରିଆରେ ଉତ୍ତର ଲିଖୁନ୍ ଯେ ଆମେ ଯଦି ପୋଲିସକେ ନାଇଁ ଯୁଗେଇ କରି ପ୍ରତ୍ୟେକ ଗାଁର ନବଯୁବା ପିଲାମାନେ, ମୋର ନବଯୁବକ ଭାଇ ବହେନ ମାନେ ଯଦି ସଜାଗ ରହେମା, ସତର୍କ ରହେମା, ହେଇ ଗାଡ଼ି ମାନେ ଆସି ନାଇଁ ପାରେ। ସବୁ କର୍ତ୍ତବ୍ୟ ପୋଲିସର ଉପରେ ଯଦି ରଖିନେମା, ହେତକି ଷ୍ଟାଫ ଆଭେଲେବଲ, 10,000 ମଣିଷ ପିଛା ଗୁଟେ କନେଷ୍ଟେବଲ ବି ନାଇଁ ନା ଆମର ଓଡ଼ିଶା ପ୍ରଦେଶରେ। ତ ସେଇ ଜିନିଷ ଲାଗି କାଲ ରାତିରୁ ମୋର ନିକେ ଖବର ହେଇଛେ ଯେ ଶହ ଶହ ଗାଡ଼ି ରାତିର୍ 1 ବଜଲେ ଛତିଶଗଡ଼ରୁ ଧାନ ଲୋଡ କରି କରି ଟ୍ରକ ମାନେ ଆର୍ ଟ୍ରାକ୍ଟର ମାନେ ଦାମପାଲି, ଡୁମେରପାଲି, ସରକଣ୍ଡା ହେ ବାଟୁ ହେଇକରି ଆଜ୍ଞା ସିଧା ସଳଖ ରୁଡ଼େ ରୁଡ଼େ ହଲଦୀପାଲି ଛକକେ ବାହାରୁଛନ୍ ଆର୍ ରାତାରାତି ମିଲ୍ ଖୁଲି କରି ମିଲର୍ସ ମାନେ ଧାନ ରଖୁଛନ୍, ଯେନ୍ଥିର୍ ଲାଗି କି ଆମର ଏନି ଲୋକ ହଇରାଣ ହଉଛନ୍। ଆର୍ ଇଥିର୍ ଲାଗି କଥା ତ ଅଛେ ଆଜ୍ଞା, ଚଷା ଲକ୍ଷେ ଯିବ ପୁଷା, ଶେଷକେ ଛତିଶଗଡ଼ର ଚାଷୀ ମାନକୁ ବି ଆମର ବରଗଡ଼ ଜିଲ୍ଲାର ଚାଷୀ ମାନକୁ ପୁଷବାରକେ ପଡୁଛେ। ଯେ କିଏ ଗୁଟେ ଲିଖିଛନ୍ ଆଜ୍ଞା, କିଏ ଗୁଟେ ଲିଖିଛନ୍, ଆପଣ ମାନେ ଧ୍ୟାନ ଦେଇଥିବେ ଯେ ଚାଷ କାମ ଯାହାର, କେଡ଼େ ସୁଖ ତାହାର। କାଁ ପ୍ରକାରର ସୁଖ ପାଉଛୁ? ସକାଲୁ ବେଲବୁଡ଼ା ତକ୍ ମୁଡ୍ ତଲ୍ ଆର୍ ଗିଜ୍ ଉପର କରି କରି, ରକତ ଦେଇକରି, ଝାଲ ନିଥେଇ କରି ଯେନ୍ ଚାଷୀ ଅମଲ କରୁଛେ, ଧାନ ଉପାର୍ଜନ କରୁଛେ, ସେଇଟା ଆମର ଓଡ଼ିଶା ସରକାର, ସରକାର ପରିବର୍ତ୍ତନ ହେଲା ପରେ 3100 ଟଙ୍କା ଧାନ କୁଇଣ୍ଟାଲ ହେଲା ପରେ ବି ଆମର ଚାଷୀ ଭାଇମାନେ ହେଇ ଛତିଶଗଡ଼ନୁ ଧାନ ଆଇବାର ଲାଗି ଆଜ୍ଞା, ଆମର ଇନିର୍ ଚାଷୀ ଭାଇମାନେ 1700, 1900 ଟଙ୍କାରେ ଧାନ ବିକ୍ରି ହଉଛେ, ଯେନ୍ଥିର୍ କି ପ୍ରଥମ ଉଦାହରଣ ମୁଇଁ ଆଜ୍ଞା। 30-40 ପ୍ୟାକେଟ ଧାନ ମୋର ଗଦା ହେଇଛେ, ଆର୍ ମୋର ପାଖେ ଧାନ କାର୍ଡ ନାଇନ, ଯେନ୍ଥିର୍ ଲାଗି କି ବେପାରୀ ମାନେ ମାଗୁଛନ୍ ଆଜ୍ଞା, 1800, 1900 ଟଙ୍କାରେ ଧାନ ମାଗୁଛନ୍। 1800, 1900 ଟଙ୍କାରେ ଧାନ ଯଦି ବିକା ଗଲା, ସେଇ ଚାଷୀ କେନ୍ ପ୍ରକାରର ଉନ୍ନତିଟେ କରବା, ଆପଣ ମାନେ ବିଚାର କରୁଥିବେ ଆଜ୍ଞା। ଇଟା ମୁଡ଼କେ ଟିକେ ପୁରାବାର କଥା। ଯେନ୍ ଛତିଶଗଡ଼ନୁ ଧାନ ଅଛେ, ଗୁଟେ ଖେଡ଼ି ଧାନ ଛତିଶଗଡ଼ ସରକାର ନାଇଁ ରଖବାର, ଆମର ଖରା ଖେଡ଼ିଟା। ସେଇ ଧାନ ମାନେ 3100 ଟଙ୍କା ଲୋଭରେ ଇମାନେ 1600, 1700କେ ମିଲର୍ସ ମାନେ ରଖି ପକଉଛନ୍। ତାକର ଟ୍ୟାଗ ଯେନ୍ ମଣ୍ଡିରେ ଅଛେ, ସେଇ ମଣ୍ଡିନୁ ଯେତ୍କି ଗୁଟେ ମିଲର୍ସକେ ସରକାର ଦେଇଛେ, ଇମାନେ କଳା ବଜାରୀ ହିସାବେ ଗୁଦାମ ମାନେ ଖୁଲି ଖୁଲି ଆଜ୍ଞା ଧାନକେ ଲୋଡ କରି ଧାନ ଭରି ନଉଛନ୍ ଗୁଦାମ ଭିତରେ। କାଁ କରି ବେଲେ ମିଲର୍ସର ଆର୍ ସରକାରର ମଧୁଚନ୍ଦ୍ରିକା ଚାଲିଛେ ଆଜ୍ଞା। ରୋକଠୋକ କଥା ଏଇଟା। ଚାଷୀ ସମାଜ ଉପରେ ଯେତେବେଲକେ ଅସୁବିଧା ଆଏସି, ଆମେ କାହାରିର ମୁହଁ ନାଇଁ ଦେଖୁ, ସତ୍ୟତା ସମାଜର ସାମନାରେ ରହେବା। ଆର୍ ଇଟା ବି ଆପଣଙ୍କୁ ଜବାବ ଦିଆ ହଉଛେ। ଯେନ୍ ଛତିଶଗଡ଼ରୁ ଧାନ ରାତିର୍ ବେଲେ ଆଉଛେ, ନିଶ୍ଚିତ ହିସାବେ ଅନ୍ କ୍ୟାମେରା ଆମେ ଆପଣଙ୍କୁ ଦେଖାମୁ, ଆର୍ ତାହାକୁ ବିରୋଧ କରାଯିବା। ଆର୍ ଯେନ୍ ମାନେ ବି ଆନୁଛନ୍ ଆର୍ ଭିଡିଓଟା ଦେଖୁଛନ୍, ସତର୍କ ରହିଉନ୍ ଯେ ପ୍ରତ୍ୟେକ ରାସ୍ତାରେ ଆମର ପିଲା ଯୁଗବେ। କାଲ ରାତିରୁ ଆମେ ସଂଗଠନ କରିକରି କଥା ହେଇଛୁ, କାଲକା ଛତିଶଗଡ଼ରୁ ଧାନ ଆନବାରଟା ଓଡ଼ିଶାକେ ସମ୍ପୂର୍ଣ୍ଣ ଭାବେ ଚାଷୀ କୁଲର ହିତ ଲାଗି ବନ୍ଦ କରାଯିବା। ଆର୍ ଇଥୁ ହାତେ ଗୁଡ଼େ ଆପଣ ମାନଙ୍କର ସହଯୋଗ ଭିକ୍ଷା କରୁଛୁଁ ଆଜ୍ଞା। ଯେନ୍ ବି ମୋର୍ ନବଯୁବକ ଭାଇ ବହେନ ମାନେ ଭିଡିଓଟା ଦେଖୁଛନ୍, ଦୟା କରି ଯୋଗାଯୋଗ କରୁନ୍ ଆମର୍ ସାଙ୍ଗେ। ଆର୍ ଛତିଶଗଡ଼ରୁ ଓଡ଼ିଶାକେ ଧାନ ଯେନ୍ତା ନାଇଁ ଆସବା, ସେଥିର୍ ଲାଗି ଆପଣ ମାନଙ୍କର ହାତେ ଗୁଡ଼େ ସହଯୋଗ ଭିକ୍ଷା କରୁଛେଁ ଆଜ୍ଞା। ଜୟ ଯବାନ, ଜୟ କିଷାନ।